ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଇଟା ଦେଖୁନ୍, ଇଭିନିଂ ହେଇଗଲାନ ଆର୍ ଗୋଟେ ଆମେ ସୁନ୍ଦର ଜାଗାକେ ଆସିଛୁ। ସୋନପୁରର ହିଁ ଏଇ ଜାଗାଟା। ତ ଏଇଟା ମହାନଦୀ, ଦେଖୁନ୍ କେତେ ସୁନ୍ଦର ଦିଶୁଛେ। ତ ଆମେ ଏନେ ଗୁଟେ ମା'ଙ୍କର ଦର୍ଶନ କରବାର୍ ଲାଗି ଆସିଛୁ। ତ ମହାନଦୀ ଭିତରେ ଗୁଟେ ଦ୍ୱୀପ ଅଛେ, ସେ ଦ୍ୱୀପନେ ମା'ଙ୍କର ମନ୍ଦିର ଅଛେ। ତ କିଏ କିଏ ଆସିଥିବେ ସେମାନେ ତ ଜାନିଥିବେ। ତ ଆମେ ଏନେ ଆସିଛୁ ମା ଲଙ୍କେଶ୍ୱରୀଙ୍କର ଦର୍ଶନ କରବାର୍ ଲାଗି। ସନ୍ଧ୍ୟା ହେଇଗଲାନ ତ ବେଶୀ ଭିଡ଼ ନେଇନା, ନାଇଁ ତ ଏନେ ପିକନିକ୍ ଖୁବ୍ ଲୋକ୍ ଆସିଥିଲେ। ଆମେ ଯେତ୍କି ଦେଖଲୁ, ଗାଡ଼ି ସବୁ ପାର୍କିଂ ହେଇଥିଲା, ସେମାନେ ପଲଉଥିଲେ ନା ସବୁ, କାହିଁକି ନା ଆମେ 5 ବାଜି ଯାଇଥିଲା ନା ଆମେ ପିକନିକ୍ ଆସ୍ଲା ବେଲକେ। ତ ଇଟା ଯେହେତୁ ଦ୍ୱୀପନେ ମା ଅଛନ୍, ତ ରୋଡ୍ ନେଇନା, ବ୍ରିଜ୍ ନେଇନା, ତ ଆମେ ଇଟା ଡଙ୍ଗାନେ ଯାଉଛୁ। ଦେଖୁନ୍ କେତେ ସୁନ୍ଦର ଲୋକେସନ୍, କେତେ ବଢ଼ିଆ ଦିଶୁଛେ, ପୁରା ବଢ଼ିଆ ଲାଗୁଥିଲା ବି ଆମକେ ଯେତେବେଲେ ଯାଉଥିଲୁ, ମା'ଙ୍କର ନାଁ ନେଇକିନା ଯାଉଥିଲୁ। ଦେଖୁନ୍, ହେ ଦୂରେ ଦିଶୁଛେ, ସେଟା ମା'ଙ୍କର ମନ୍ଦିର। ତ ବେଶୀ ଟାଇମ୍ ନାଇଁ ଲାଗେ, 10-15 ମିନିଟ୍ ଲାଗ୍ବା ଡଙ୍ଗାରେ ବସିକିନା ଯିବେ ତ। ତ ଆମେ ବି ପହଞ୍ଚା ପହଞ୍ଚି ହେଇଗଲୁ ନା। ଦେଖୁନ୍ ମା'ଙ୍କର ମନ୍ଦିର, ମା ଲଙ୍କେଶ୍ୱରୀଙ୍କର ମନ୍ଦିର କେତେ ସୁନ୍ଦର ଦିଶୁଛେ। ଇଟା ଗୁଟେ ଛୋଟ ଦ୍ୱୀପଟେ, ସେନେ ମା'ଙ୍କର ମନ୍ଦିର ଅଛେ। ତ ଇନେ ମା'ଙ୍କର ଷ୍ଟୋରି ତ ଆମେ ଯେତ୍କି ଦେଖଲୁ, ଆମକୁ ଯେତ୍କି କହେଲେ ହେଟା ଟିକେ ଟିକେ ଜାନଲୁ ଆମେ ମା'ଙ୍କର ବିଷୟରେ କି ମା ଏନେ ଗୋଡ଼ୁ ପକେଇଥିଲେ ଆରୁ ସେନୁ ଏନେ ମନ୍ଦିର ତୋଲା ହେଇଛେ ତାଙ୍କର୍। ମା ସାତ ଭଏନ୍ ଇନେ ରହୁଛତ୍। ତ ମା ଲଙ୍କେଶ୍ୱରୀ ସବକର୍ନୁ ବଡ଼୍। ତ ଇନେ ସବକର୍, ହନୁମାନ ଠାକୁର, ଶିବ ଭଗବାନଙ୍କର ବି ଇନେ ସବୁ ଚିହ୍ନା ମାନେ ଅଛେ ସବୁ। ତ ଏନେ ଆମେ ପହଞ୍ଚି ଗଲୁ ନା, ଆମର୍ ସାଙ୍ଗେ ଆପଣମାନେ ବି ଦର୍ଶନ କରିନଉନ୍ ମା ଲଙ୍କେଶ୍ୱରୀଙ୍କର। ଆମେ ତ କେବେ ନେଇ ଆସିଥାଇ, ଏଇଟା ଫାର୍ଷ୍ଟ ଟାଇମ୍ ଆସିଛୁ। ତ ଏଇଟା ଲାଷ୍ଟ ଏଇଟା ଥିଲେ ବୋଧେ, ଏଇଟା ମାନେ ଯାଉଛତ୍ ନା, ତ ଏଇଟା ଫେରୁଛତ୍ ଦର୍ଶନ କରି ସାରିକିନା। ସନ୍ଧ୍ୟା ହେଇଯାଇଥିଲା, ତ ବେଶୀ ଭିଡ଼ ନେଇ ଥାଏ କି ଲୋକ୍ ନେଇ ଥାଏ ନା ବେଶୀ। ତ ଏଇଟା ଆମେ ଚଢ଼ୁଛୁ ମା ଲଙ୍କେଶ୍ୱରୀଙ୍କର ଦର୍ଶନ କରବା ଲାଗି। 5 ବାଜି ଯାଇଥିଲାନ, ଆମେ ହିଁ ଲାଷ୍ଟ ଥିଲୁ, ଆରୁ କିଏ ନେଇ ଆସୁଥାଇ ନା, ଡଙ୍ଗା ବି ବନ୍ଦ କରିଦେବୁ ଏନ୍ତା କହୁଥିଲେ ସେମାନେ। ତ ଆମେ ଯାଉଛୁ ଏଇଟା ମା'ଙ୍କର ଦର୍ଶନ କରବାର୍ ଲାଗି। ଆମର୍ ସାଙ୍ଗେ ଆପଣମାନେ ବି ଦର୍ଶନ କରିନଉନ୍, ଆରୁ କମେଣ୍ଟରେ ସିଓର ଜଣାବେ। ଜୟ ମା ଲଙ୍କେଶ୍ୱରୀ କମେଣ୍ଟରେ ପିନ୍ କରବେ। ତ ଦେଖୁନ୍, ଏଇଟା ସେନେ ବେଶୀ ସ୍ପେସ୍ ନାଇଁ ନା, ତ ଛୋଟିଆ ଜାଗାଟେ, ତ ଗୁଟେ ଗୁଟେ ଲୋକ୍ ଯାଇକିନା ଆମେ ଦର୍ଶନ କରୁଛୁ। ପୁରା ଖାଲି ଥିଲା। ମା କେତେ ସୁନ୍ଦର ଦିଶୁଛନ୍। ଆମର୍ ମିମି ବି ଏନେ ନମ କରିଦଉଛେ। ତାପରେ ଏନେ ସିନ୍ଦୁର ନି ଲଗାଲା ସେ ନିଜେ। ତ ଏନେ ଆମେ ଗୁଟେ ଗୁଟେ ଲୋକ୍ କିନା ଦର୍ଶନ କଲୁ। ତାପରେ ଏନେ କିଛି ଫଟୋ ଉଠାଲୁ। ତାପରେ ବେକ୍ କରି ଗଲୁ। ତ ବହୁତ